ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ ଆଉ ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ଇଟା ଆମେ ବାହାରଲୁ ମୀନା ବଜାର ଆଉ ସମ୍ବଲପୁରର ଶୀତଳ ଷଷ୍ଠୀ ମୀନା ବଜାରକେ କାଣା କାଣା ହେଇଛେ ଯେ ଆସୁନ୍ ବୁଲି ଯିମା। ଏଇଟା ଦେଖୁନ୍, ଆମେ ପହଞ୍ଚି ଗଲୁ ମୀନା ବଜାରକେ। ଆଉ ଆଜ୍ଞା, ମୁଇଁ, ବାବୁ ଆଉ ମୋର୍ ଭଞ୍ଜା ଆଉ ମୋର୍ ଦାଦା କରି। ଆଉ ପ୍ରିୟାଂଶୀ ତ ତାର୍ ମାମୁଁ ଘର୍ ଯାଇଛେ, ଆଉ ସେ କାଲିକା ଆସ୍ବା। ଆଉ ଇନୁ ଦେଖୁନ୍, ବଡ଼୍ ଲେହେଟି ବି ଆସିଛେ, ଆଉ ଏଇଟା ଗୁଟେ ବି ଆସିଛେ। ଆଉ ଇଆଡ଼େ ଦେଖୁନ୍, ବାପରେ, ଇଟା ଗୁଟେ ଦେଖୁନ୍, ବଡ଼ା ଡେଞ୍ଜର ଏ। ଆଉ ଇଥିରେ ବସିଲେ ନା ପୁରା ଉଲ୍ଟା ହେଇଯାଉଛନ୍, ମଣିଷ ଉଲ୍ଟା ହେଇଯାଉଛେ। ମୁଇଁ ତ ଦେଖିଲି ଆଉ ମତେ ବହୁତ ଡର ଲାଗଲା ଦେଖିକି। ଇଟା ଯେନ୍ ମାନେ ବସିଛନ୍ ତାକୁ କେନ୍ତା ଲାଗୁଥିବା କହି ନାଇଁ ହୁଏ। ଆଉ ଦେଖୁନ୍, ଆଉ ଏଥର ନି, ଦୁଇଟା ମୀନା ବଜାର ବସିଛେ, ଗୁଟେ ଅଇଁଠାପାଲିରେ ଆଉ ଗୁଟେ ଧନୁପାଲିରେ। ଆଉ ଭଲ୍ ଭଲ୍ ଜିନିଷ ବି ଆଇଛେ ଦେଖବାର୍ ଲାଗି, ବସବାର୍ ଲାଗି, ଆଉ ବୁଲାବୁଲି କରବାର୍ ଲାଗି ବି ଭଲ୍ ଲାଗୁଛେ। ଆଉ ଇନୁ ଦେଖୁନ୍, ଆମେ ପୁରା ସେ ବଡ଼୍ ଲେହେଟି ବସିଥିଲୁ, ମୁଇଁ ଆଉ ଆଜ୍ଞା ଆଉ ମୋର୍ ଭଞ୍ଜା କରି ବସିଥିଲୁ। କିନ୍ତୁ ମୁଇଁ ବସ୍ମି ବୋଲି କହିଦେଲି, ବସ୍ଲି ଯେତେବେଲେ ଏତ୍କି ମତେ ଡର୍ ଲାଗଲା କିନି, ମୁଇଁ ପୁରା ଖାଲି ଅଟ୍କ ମୁଇଁ ଉତରିବି, ଅଟ୍କ ମୁଇଁ ଉତରିବି ବୋଲିକିରି ଖାଲି କହେଁ। ଆଉ ଆଜ୍ଞା ମତେ ବହୁତ୍ ରିସ୍ମି ହଉଥିଲେ, କହୁଥିଲେ କି ତୁମେ ତ ନାଇଁ ବସି କେଭେ ଆଗରୁ, ଆଉ କାଏଁ ଯେ ବସୁଥିଲ, ଆଉ ଏଛେନ୍ ନାଇଁ ଅଟ୍କେ ଲେହେଟି, ଆଉ ଆଁଖ୍ ମୁଜିଥ ତମେ, ଆଉ ଯେତେବେଲେ ବନ୍ଦ ହେବା ହେତେବେଲେ ହିଁ ଦେଖ, ବିଲକୁଲ୍ ଦେଖ ନାଇଁ, ବିଲକୁଲ୍ ଦେଖ ନାଇଁ ତମେ ବୋଲିକିରି ମତେ କହୁଥିଲେ। ଆଉ ମୁଇଁ ପୁରା ଡରି ଯାଉଥିଲି। ଆଉ ଏଇଟା ଗୋଟେ ଦେଖୁନ୍, ବସଲେ ତାର୍ ମାନେ ଇନୁ ସେନ୍କେ, ସେନୁ ଇନ୍କେ ନଉଛେ, ଆଉ ଭଲ୍ ଭଲ୍ ଜିନିଷ ଆଇଛେ। ବାକି ଗୁଟେ ଗୁଟେ ଜିନିଷ ଅଛେ, ଲେହେଟି, ବଡ଼୍ ଲେହେଟି, ଆଉ ବି ଗୁଟେ ଅଛେ, ପୁରା ଉଲ୍ଟା ହେଇଯାଉଛନ୍, ହେଥିରେ ବହୁତ ଡର୍ ଲାଗୁଛେ। ଯେନ୍ଟା ଡର୍ ଲାଗଲେ କିନି, ହେଇଥିରେ ନାଇଁ ବସବାର୍ କଥା। ଏକରେ ତ ପଇସା ବି ବେକାର୍ ଏ, ଆଉ ଏନ୍ଜୟ ବି କରି ନାଇଁ ହୁଏ। ଡର୍ ଲାଗ୍ବା ତ ଏନ୍ଜୟ କେନ୍ତା କରି କରିହେବା? ଆଉ ଇଟା ଦେଖୁନ୍, କଟକ ପ୍ରସିଦ୍ଧ ଠୁକା ପୁରୀ, କାଁ କାଣା ଆସିଛେ ଖାଇବାର୍ ଜିନିଷ। ଆଉ ଏଇଟା ମୀନା ବଜାରରେ ବି ଭଲ୍ ଜିନିଷ ଆସିଛେ। ଦେଖୁନ୍, ଭଲ୍ ଭଲ୍ ଜିନିଷ ଆସିଛେ। ଆଉ ଏଇଟା ଇନୁ ଦେଖୁନ୍, ଆମର୍ ବାବୁ ବସିଛେ କାର୍ରେ ଆଉ କିନ୍ଦରୁଛେ। ଆଉ ସେ କିନି ତାକେ ମଜା ଲାଗୁଛେ, କାନ୍ଦବାର୍ ନାଇଁ କି କିଛି ନାଇଁ। ଆଉ ସେ ଗାଡ଼ିରୁ ଉତରିମି ବୋଲି ବି ନାଇଁ କହେବାର୍। ଆଉ ପ୍ରିୟାଂଶୀ ତ ନାଇଁ ନ, ତାର୍ ମାମୁଁ ଘରେ ଅଛେ। ଆଉ ସେ କିନି ଥିଲେ, ବାପା ମୋର୍, ମୁଇଁ ଇଟା ସାରିଲି, ତାର୍ ପରେ ଜମ୍ପିଂ କରମି, ଜମ୍ପିଂ କରି ସାରିଲେ ମୁଇଁ ସୁଇମିଂ କରମି, ହେଟା କରମି, ସେଟା ବସମି, ଏଟା ବସମି ବୋଲିକିରି ସେ ରଖେଇ ବସି ନାଇଁ ଦିଏ। ଆଉ ସେ ନାଇଁ ନ ଯେ ଆମେ ତାକେ ତାର୍ କଥା କହୁଛୁଁ ଆଉ ତାକେ ଖୁଜୁଛୁଁ। ଆଉ ଦେଖୁନ୍, ବାବୁ କେତେ ମସ୍ତି କରୁଛେ ନା, ଏକଲା ହିଁ ସେ ବସିଛେ, ଆଉ କେହି ନି ବସି। ଏ ବାବୁ।